ଏଇ ତ ଏକଲା ଆଇଛେ ବୋ, ତୁଇ ତ କହୁଥିଲୁ 500-600 ଟାକେ ଧରିକିନା ଆସୁଥିଲା। ସବ୍ ଶୌଚାଳୟ ଯାଇଥିବେ କେଁ ସେ? ହଏ, ହଏ, ତଲା ବଲଦ ଲାଇତ୍ କହୁଛେ, ଥପ୍ ଦେଇଛନ୍ ଦୁଲିକେ, ଆସୁଥିବେ ଯେ। ଜୟ ମା ମେଟାକାନୀ। କାଁ ବୋଲୁଛ ଭଞ୍ଜା? ଲେଟ୍ସ ମାଲ। ଦେଖ ପିଲା କ୍ୟାପ୍ଟେନ ମାଲପଡ଼ା, ଇହାଦେ ବି ତତେ କହୁଛେଁ, ଚଲବରା ଆମର ମକରା ମୁନୁଷ ନି ଚୁରି, ତୁମର ହଲଧରୁ ହଲ୍ କେ ଏକା ଚୁରିଛେ। ଯଦି ଫିର୍ ବି ବିଶ୍ୱାସ ନି ନ ବେଲେ ଲାଗମା ସିଙ୍ଗିଲ ସିଙ୍ଗିଲ। ଆମେ ନି ଦେଖିଥେ ହଲଧଲୁ ଫଲଧଲୁ କେ। ଶଲା ହେଡ଼େ ବଡ଼ ଶାଗୁଆ ମୁନୁଷ କେ ନି ଦେଖି କେଁ ରେ? ହେ, ଏକ ଗଲେ ବି ପୁରା ପଡ଼ା ପାଟକିରି ଲୋକ୍ ଜାନସନ୍। ଜାନୁଥିଲେ ଜାନୁଥିବେ, ଆମେ ସେ କଥା ନି ଜାନି। ବାକି ଚଲବଲା ମକଲା ମୁନୁଷ ଚୁଲେଇଛେ ବେଲେ ଚୁଲେଇଛେ ଏକା। ହଏ ଗୋ, ଶୁନ ତ। କେତେବେଲୁ କଥାଟେ କହେମି କହେମି ବୋଲୁଛେଁ। ଲାଜ୍ ଲାଗୁଛେ, ବାକି ଚଲବରା ମୋର ହଲଧରୁ ଡାର୍ଲିଂ ଏକା ଚୁରେଇଛେ। ଦେଖଲୁ, ତାର ଗର୍ଲଫ୍ରେଣ୍ଡ କଲା ବାଏରି ବି କହିଦେଲା। ଇହାଦେ ତ ବିଶ୍ୱାସ କର, ଯଦି ଫିର୍ ବି ବିଶ୍ୱାସ ନି ଲାଗବା ବେଲେ ମୁଇଁ ମକରା ମୁନୁଷ କେ ଡାକୁଛେଁ। ବାବୁ ମକଲା। ତୁମର ପଡ଼ା କେ କେ ଯାଏସି ବୁଲି ରେ? ହେଁ? ମତେ ନି ଚିହ୍ନି ପାରବା କେଁ ଦା? ଆମେ ସେ ମୀନା ବଜାରେ ଭେଟିଥିଲା ଯେ, ସୋର୍ କର। ଓହୋ, ମୁଇଁ ଡ୍ରେସ୍ ପିନ୍ଧିଛେଁ, ଚିହ୍ନି ନି ପାରୁଥିବ, ବାକି ମୁଇଁ ତମକୁ ଚିହ୍ନି ଦେମି, ହେଲା। ଏ ବାବୁ, ବେଶୀ ଭାଷଣ ଦେଲେ ମୋନୁ ମାଡ଼ ପାଇପାରୁ। ମୁଇଁ ତମକେ ସେଲ୍ୟୁଟ୍ ଦେମି ଦା। ଯେ ଦା, ଶୁନ ତ, ଇହା ଝିଲପି ଖାଇକିନା ଆଇଲି, କାଣା ଲାଗୁଛେ ଦା କ୍ୟାପ୍ଟେନ ମାଲପଡ଼ା ଦା ଠେଲାର? ମୋର୍ ଲାଗି ବି ଆନି ଦେଇଛୁ ବେଲେ ଦେ ଦୁଇଟା। ପଇସା ନି ଥାଇ ଦା ହେତେ, ସରି। ହଉ, ହଉ, ଚଲବା, ଚଲବା। ଏ ବାବୁ, ମୋ ଚଲବଲାର 20 ଟଙ୍କା ଦେ। ତୁଇ ତୁମପଟ ରେ ଭିକାରୀ। ଶଲା ହେତେ ବେଲୁ କହୁଛେଁ ତୋତେ ସେ ହଲଧରୁ ହଲ୍ ଚଲବଲା ଚୁରେଇଛେ ବେଲେ, ବିଶ୍ୱାସ ନି କରବାର ମୋର୍ କଥା ନା ବାବୁ। କାଣା କଲେ ତୁଇ, କାଣା କଲେ ବିଶ୍ୱାସ କରିବୁ କହ ତ? ହଁ, ଘରକେ ଗଲେ ପର୍ସ ଆନମି ଆଉ ତୋତେ 20 ଟଙ୍କା ଦେଇଦେମି, ହେଲା? ତୁଇ ଭିକାଲି, ବୁଝଲୁ? ତୋର୍ ପୁରା ଖାନଦାନ ଭିକାଲି, ଆଉ ତୋର୍ ମକଲା ମୁନୁଷ ଯେନ୍ ମୋର୍ ଝିଲପି ଥାଲି ଯେନ୍ ବୁଝିଛେ କି ନି, ହେତଲେ ମୋର୍ ଚାଣ୍ଟି ଲଟକିଛେ। ଚିନ୍ତା ନି କର ଦା। ଦା, ଦେ ତୁମର ପରାତ ଆନିଦେଲି, ମତେ ଝିଲପି ମାହାଲିଆ ଦେବ, ହେଁ?